ହ୍ୟାଲୋ ଫ୍ରେଣ୍ଡସ୍, ଆଜିର୍ ଭିଡିଓରେ ଆମେ ବତାବା ଲାଗି ଯାଉଛୁଁ କି କେନ୍ତା କରି ଲ୍ୟାଣ୍ଡ ପାର୍ଟିସନ୍ ଆଉ ଲ୍ୟାଣ୍ଡ ରେଜିଷ୍ଟ୍ରିର ଡେଟ୍ ଆଉ ତାରିଖ ଜାଣମା ଆଉ ବୁକ୍ କର୍ମା। ଚାଲନ୍, ଆମେ ଆଜିର୍ ଭିଡିଓରେ ଦେଖମା। ପହେଲା ତ ଆମେ ଗୁଗୁଲ୍ କ୍ରୋମ୍ଟା ଓପନ୍ କର୍ମା ନିଜର୍ ମୋବାଇଲରେ। ତାପରେ ଗୁଗୁଲ୍ କ୍ରୋମ୍ ଓପନ୍ କରି ସାରଲା ପରେ IGR Odisha ବୋଲିକିନା ଲେଖମା। ତାପରେ ଏନ୍ତା ଇଣ୍ଟରଫେସ୍ଟେ ଖୁଲବା। ତାପରେ ଏନ୍ତା ଇଣ୍ଟରଫେସ୍ ଖୁଲଲା ପରେ ଦେଖିପାରୁଥିବେ, ଏନା ଗୁଟେ ଲିଙ୍କ୍ ଅଛେ IGR Odisha ବୋଲିକିନା, ସେନା କ୍ଲିକ୍ କର୍ମା। ଯେନ୍ତା କ୍ଲିକ୍ କର୍ମା, ଏନ୍ତା ଇଣ୍ଟରଫେସ୍ ଖୁଲିଯିବା। ତାପରେ ଟିକେ ସ୍କ୍ରୋଲ୍ କର୍ମା, ଆଉ ଟିକେ ସ୍କ୍ରୋଲ୍ କର୍ମା, ତଲକେ ଯିମା। ଯେନ୍ତା ଆମେ ତଲକେ ଯାଇକିନା ଦେଖମା, ଇନ ଲେଖା ହେଇଛେ online slot booking for deed। ତ ଇନେ ଆମେ କ୍ଲିକ୍ କର୍ମା। ଯେନ୍ତା ଆମେ ଇନ କ୍ଲିକ୍ କର୍ମା, ତ ଏନ୍ତା ଇଣ୍ଟରଫେସ୍ଟେ ଖୁଲିଯିବା। ଦେଖିପାରୁଥିବେ ଆପଣ, ଦେଖିପାରୁଥିବେ, ଇନ ଅଛେ name of the first party। First ପାର୍ଟିର name, middle name, last name ଆମେ ଯାହା ଅଛେ ଭରିଦେମା। ତାପରେ ଦେଖିପାରୁଥିବେ name of the second party। Second party ଜାଗାରେ ବି same process, name, middle name, last name ସେଟା ଭରିଦେମା। ତାରପରେ ID proof, ID ପ୍ରୁଫ୍ରେ ଆମେ ଆଧାର ସିଲେକ୍ଟ କର୍ମା। ତାପରେ ଆଧାର ନମ୍ବରକେ ଆମେ ଇନ ଦେଇଦେମା। ଆଧାର ନମ୍ବରକେ ଦେଲା ପରେ ତାପରେ ଡେଟ୍ ଅଫ୍ ଏକ୍ଜିକ୍ୟୁସନ୍ରେ ଯେନ୍ ତାରିଖରେ ଆମେ ଆପ୍ଲାଏ କରଛୁଁ, ସେ ତାରିଖ ହିଁ ଦେମା। ତାରପରେ ଆମେ ଡିଷ୍ଟ୍ରିକ୍ଟ ଶୋ କର୍ମା। ଡିଷ୍ଟ୍ରିକ୍ଟ, ଯେନ୍ ଡିଷ୍ଟ୍ରିକ୍ଟରେ ଆପଣ ଅଛନ୍, ସେ ଡିଷ୍ଟ୍ରିକ୍ଟରେ ଦେମା। ତାପରେ ରେଜିଷ୍ଟ୍ରେସନ୍ ଅଫିସ୍, ଯେନ୍ ତହସିଲରେ ଆପଣଙ୍କର ରେଜିଷ୍ଟ୍ରେସନ୍ ହେବା, ଯେନ୍ ରେଜିଷ୍ଟ୍ରେସନ୍ ଅଫିସ୍ ଅଛେ, ସେଟା ଆମେ ସିଲେକ୍ଟ କର୍ମା। ରେଜିଷ୍ଟ୍ରେସନ୍ ଅଫିସ୍ ସିଲେକ୍ଟ କଲା ପରେ ତାପରେ ମୋବାଇଲ୍ ନମ୍ବର ଦେମା। ମୋବାଇଲ୍ ନମ୍ବର ଦେଲା ପରେ ଗେଟ୍ OTPରେ କ୍ଲିକ୍ କରିଦେମା। ଯେନ୍ତା ଆମେ ଗେଟ୍ OTPରେ କ୍ଲିକ୍ କର୍ମା, ତ ମୋବାଇଲକେ ଯେନ୍ ନମ୍ବରରେ ଦେଇଥିବେ, ସେ ନମ୍ବରକେ ଗୋଟେ OTP ଯିବା। OTPଟା ଆମେ ତାରପରେ ଦେଇଦେମା। ତାପରେ OTPକେ ଆମେ ଇନ ଦେଇକିନା ଭେରିଫାଏରେ କ୍ଲିକ୍ କରିଦେମା। ତାପରେ ହେୟାରବାଏ ଅଣ୍ଡରଟେକିଂ, ଇନେ ଆମେ କ୍ଲିକ୍ କର୍ମା ଆଉ ସବମିଟ୍ରେ କ୍ଲିକ୍ କରିଦେମା। ଯେନ୍ତା ଆମେ ସବମିଟ୍ରେ କ୍ଲିକ୍ କର୍ମା, ଦେଖିପାରୁଥିବେ ଗୁଟେ slot booking on date show କରଛେ। ସେନ ଆମେ ଚେକ୍ କର୍ମା କେନ୍ ତାରିଖନେ ଖାଲି ଅଛେ, ସେନ ତାରିଖରେ କ୍ଲିକ୍ କର୍ମା ଆଉ ଭ୍ୟୁ ଆଭେଲେବଲ୍ ସ୍ଲଟ୍ ଇନେ କ୍ଲିକ୍ କର୍ମା। ଯଦି ଯେନ୍ନ ଖାଲି ଅଛେ ତ ଆମକେ ପତା ଚଲିଯିବା। ତ ଦେଖିପାରୁଥିବେ, ଇ ତାରିଖରେ ଗୁଟେ ବି ଡେଟ୍ ଖାଲି ନାଇନା, ଗୁଟେ ବି ଟାଇମ୍ ଖାଲି ନାଇନା। ତ ଆମେ ହେନ୍ତା ଚେକ୍ କର୍ମା। ଚେକ୍ କଲା ପରେ ଚେକ୍ କର୍ମା, ଯେନ୍ ତାରିଖରେ ଆମର୍ ଖାଲି ଅଛେ ଡେଟ୍, ସେନେ ଆଭେଲେବଲ୍ ବତାବା। ଆଭେଲେବଲ୍ରେ କ୍ଲିକ୍ କର୍ମା, ବୁକ୍ ଏ ସ୍ଲଟ୍ରେ ଆମେ କ୍ଲିକ୍ କରିଦେମା। ଯେନ୍ତା ଆମେ ଇନ କ୍ଲିକ୍ କର୍ମା, ତାପରେ ଆମର୍ ନେକ୍ସଟ ପେଜ୍ ଖୁଲିଯିବା। ନେକ୍ସଟ ପେଜ୍ ଖୁଲିଗଲା ପରେ ଆପଣମାନକେ ଗୁଟେ PDFଟେ ଡାଉନଲୋଡ଼୍ ହେବାର୍ ଲାଗି ଅପସନ୍ ଆସିବା। ଡାଉନଲୋଡ଼୍ରେ କ୍ଲିକ୍ କରିକିନା PDFଟେ ଡାଉନଲୋଡ଼୍ କରି ପକାବେ। ତ ଫ୍ରେଣ୍ଡସ୍, ଏତ୍କି ହିଁ ଥିଲା ଆମର୍ ସ୍ଲଟ୍ ବୁକିଂର ପ୍ରୋସେସ୍। ତ ଯଦି ଭିଡିଓଟା ଭଲ୍ ଲାଗଲା ତ ଲାଇକ୍ ଗୁଟେ କରବେ, ସେୟାର କରବେ ଆରୁ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ।